କେନ୍ତା କାଟିକିରି ପକେଇଦେଲେନ ଦେଖ। ଧାନ୍ ତ କିଛି ନି ହେବାର୍ ଦେଖ। ବସେଇ ଦେଇଛନ୍ ଦେଖ, ଇଟା ଖାଲି ଏତେ ଧୁରୁ ଅଧା ଅଧା ଧୁରୁ କାଟିକରି ନେଇଯାଉଛନ୍ ଧାନ୍। ଜୁହାର, ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡିଓକେ। ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ ଆର୍ ମସ୍ତ ଅଛେଁ। ଆଉ ଗଧୁଛେଁ ମସ୍ତ, ଜାନଛ କି ନି। ବାକି ସକାଲର 10:30 ହେଇଗଲାନ। ଆଉ ମୁଇଁ ଗୁଟେ କାମଟେ କରମି, ଆମର୍ ବାଏର୍ ଭିତର ଧାନ୍ ଉଷ ଟିକେ ମାରବାର୍ ଅଛେ। ଆଉ କେନ୍ଥିର୍ ଉଷ ମାରମା ବୋଲେ ଦେଖ ଭାଇ, ଇଟା ଛଅ ଗୁଡ଼ିଆ ଲାଗି ଗଲେନ, ଜାନଛ କି ନି, ଧାନ୍ ନିଶିରି ଗଲାନ ମିସ୍କେ କି ନି, ଛଅ ଗୁଡ଼ିଆ ଲାଗି ଗଲେନ। ବାକି ଧାନ୍ର ଦେଖ୍ ରେଖ୍ ଟିକେ ନି କର୍ମା ବୋଲେ ନିକେ ପୁରା ଶୁଖା ଖେଡ଼ ବି ଜାଗା ଜାଗା ବାହାରୁଛେ ଆର୍ ପୁରା ପୁଲ୍ ବି ହେଇଯିବା, ଜାନଛ କି ନି। ଆଉ ମୁଇଁ ଦେଖଉଛେଁ କେନ୍ତା ଛଅ ଗୁଡ଼ିଆ ଲାଗଲେନ ଯେ। ବାକି କି ନି ଛଅ ଗୁଡ଼ିଆ ଏନ୍ତା ଧୁରିଆ ଧୁରିଆ ଲାଗଲେନ, ଆଉ ଧାନ୍ ଖେଡ଼ ଦେଖ ମସ୍ତ ହେଇଛେ। ଆଉ ମୁଇଁ ଦେଖ ହୁରି ବନେଇଛେଁ, ଦେଖ ମୋର୍ ହାତେ କେତେ, ତାମାନେ ଇଟା ଧାନ୍ ଫୁଲ୍ ଦେଖ ଖାଲି। ବାକି ହୁରି ବୁନା ସରି ଯାଉଛେନ, ଜହନିନ ଆର୍ ଦୁଇଟା ଟୁକରି ଅଛେ। ତ ଧାନ୍ ବଢ଼ିଆ ହେଇଛେ, ଜାନଛ କି ନି। ବାକି 1010 ନୁ କି ନି 1013 ଟିକେ ଖେତ୍ ଟିକେ ବଡ଼୍ ଅଛେ। ବାକି ଧାନ୍ ବି ପୁରା ମସ୍ତ ହେଇଛେ ଦେଖ। ଧାନ୍ ତ ଭଲ୍ ହେଇଛେ, ହେଲା କି ନି। ମୂଷା ମାନେ ବି ଯେନ୍ ଉତ୍ପାତ କରୁଛନ୍ ଯେ କି ନି କହନି ନ, ସବ୍ ଖେଡ଼ ମାନେ କାଟି ଦଉଛନ୍। ତ ଇଟା ଆମର୍ ଢୋଲ୍ ବି ଏଛେନ୍ ରେଡ଼ି ହେଇଯିବାନ, ମାରମା ଏଛେନ୍କା। ବାକି ଇଟା ଆର୍ ଇଟା କରି ହୁରି ବନାବାର ଅଛେ। ବାକି ନିକେ ସବୁ ଇଆଡ଼ଟା ମାନେ ସରଲାନ। ବାକି ଖେଡ଼ ଦେଖ, ଇଟା ପୁରା ମସ୍ତ ହେଇଛେ 1013। ବାକି ଇ ପ୍ରକାର ଭିଉ ଅଛେ ଆମର୍ ଧାନ୍, ଆଉ ବାହାଲ ଧାନ୍ ବି ପୁରା ମସ୍ତ ହେଇଛେ ହେଡାନ। ବାକି ତରା ତରା ବି ଲଟା ମରା ମାରବାର୍ ପଡ଼ବା, ନହେଲେ ଲଟା ଲୁଟି କାଟବାର୍ ପଡ଼ବା। ମୂଷା ମାନେ ନିକେ ପୁରା ଧୁରକୁଟା କରିଦଉଛନ୍, ଜାନଛ କି ନି। ଇ ପ୍ରକାର ଅଛେ ଆମର୍ ଧାନ୍। ଆଉ ଇ ବର୍ଷ ନିକେ ଗଲା ବର୍ଷର କଲା ହେଇଥିଲା 1010, ଆର୍ ଇ ବର୍ଷ କରା ହେଇଛେ 1013। ବାକି ଗୁଟେ ପ୍ରକାର କି ନି 1010 ନୁ 1013 ବଢ଼ିଆ ରିଜଲ୍ଟ ଅଛେ ଧାନ୍, ଖେଡ଼ ବି ବଡ଼୍ ଅଛେ। ଆଉ ଧାନ୍ ଗଛ୍ ଦେଖ ପୁରା ଛାତେ ଛାତେ ହେଇଯାଇଛେ। ଆମର୍ ଚୁଆଁର୍ ପାଏନ୍ ବି ପୁରା ସାଫ୍ ଜଲଜଲା। ବାକି ଇନା ଗୁଟେ ପ୍ରୋବ୍ଲେମ୍ ହେଇଗଲା, ଜାନଛ କି ନି, ଆମର୍ ଟେଣା ଖୁଟାର୍ ଇଟା ଲାଇଟ୍ ଇନେ ଯେନ୍ଟା ଟେଣା ଖୁଟି ଲାଗ୍ସି, ଇନା ପୁରା ଛିଡ଼ି ଯାଇଛେ। ବାକି ରସି ନେ ପାଏନ୍ ଘିଚ୍ମା। ବାକି ଇଟା ଦେଖ, ମୋର୍ ବାଡ଼ି ବି ଇଟା ରେଡ଼ି ହେଇଯାଇଛେ। ଦେଖ, ଇ ଦୁଇଟା ହୁରି ବନାବାର୍ ଲାଗି, ତ ଦୁଇଟାକେ ହୁରି ବନାମା ଏଛେନ୍କା, ତାପରେ ଉଷ ମାରମା। ବାକି ନିକେ ମୂଷା ମାନେ କିନି ଧାନ୍ ନି ହେବା ଆଗରୁ କିନି ପୁରା କୁଟୁଟା କରିଦଉଛନ୍ ଆର୍ କେନ୍ତା କାଟୁଛନ୍ ଦେଖ ଖାଲି। ଧାନ୍ ଖେଡ଼ ଦେଖ। ଆଉ ଇଆଡ଼େ କିନି ଆଗଆଡ଼େ ପୁରା ଆର୍ କୁଟକୁଟା କରିଦେଇଛନ୍। ଏରେ ଧାନ୍ ନି ହେବା ତାହେଲେ ଦେଖ, ଆଉ ମୂଷାର ଆତଙ୍କ ଦେଖ ଖାଲି। ଦେଖ, ଇନୁ ପୁରା ରାସ୍ତା ବନେଇଛନ୍ ଆର୍ କିନି ଆଗଆଡ଼େ ତ ଆରୁ ପୁରା କୁଟକୁଟା କରିଦେଇଛନ୍ ଧାନ୍କେ। ବାକି କିନି ଧାନ୍ ବି ମସ୍ତ ହେଇଛେ। ଆରୁ ମୂଷା ମାନେ ତ କିନି ଯେନ୍ ପ୍ରକାର ଭୁରକୁଟି ଏଭନୁ କରି ବସିଲେନ ଦେଖ ଖାଲି। ଧାନ୍ ଖେଡ଼ ଦେଖ। ଆରୁ ଇନୁ ତ ପୁରା ନାଡ଼ୁ କରିଦେଇଛନ୍ ଦେଖ। ଇନୁ ଧାନ୍ ଖେଡ଼ ଖାଲି ନି ଦିଶବାର ଏତେ ଦୂର ଦେଖ। ଆଉ ଧାନ୍ ଦେଖ କେନ୍ତା କାଟିକିରି ପକେଇଦେଲେନ ଦେଖ। ଧାନ୍ ତ କିଛି ନି ହେବାର୍ ଦେଖ ଇଟା। ଧାନ୍ ପୁରା ଇଟା ଗୁରସ୍ ବି ଖାଇ ସାରଲା ପରେ, ଇଟା ଗୁରସ୍ ଖାଇ ସାରଲାନ। ଆରୁ ଇଟା ଏନ୍ତା କରି ଯଦି ଆତଙ୍କ କରବେ ବେଲେ ଏନ୍ତା କରି ଯଦି ଚାଷୀକେ ଆରୁ ପୁଷାବା କାଣା ଦେଖ। ଆଉ ଇଆଡ଼େ ଚେରେ ବି ପୁରା ନୁକସାନ୍ କରି ବସଲେନ। ଆରୁ ମୂଷାର୍ କଥା ତ ନି କହନ, କୁଟକୁଟା କରିଦଉଛନ୍। ବାକି ହେ ଟୁକରି ଦି ବେଶୀ ଇଟା କରିଛନ୍, ଜାନଛ କି ନି। ତ ଆଜି ବି ନିକେ ପୁରା ବାଦଲ ବାଦଲ କରୁଛେ, ଆଉ ବର୍ଷା ବି ହେଇପାରେ, ଆଉ ବର୍ଷାଟେ ନିହାତି ଦରକାର। ଆଉ ଇଆଡ଼େ ଦେଖ, ଇଟା ପୁରା ଶୁଖିଗଲାନ, ଜାନଛ କି ନି। ପାଏନ୍ର ଲାଗି ବି ମୂଷା ଆସୁଛନ୍, ପାଏନ୍ ପୁନା ବି ଟିକେ ଚପେଇ ଦେମା ଭଲସେ, ତ ମୂଷା ମୂଷି ନି ଆସନ ଡୁଲି ଭିତରକେ କିନି। ଯଦି ପାଏନ୍ ହେଲା ବେଲେ କିନି ଧାନ୍କେ ନି କାଟନ, ଜାନଛ କି ନି। ଆଉ ଧାନ୍ ଖେଡ଼ କେଡ଼େ ସୁନ୍ଦର ହେଇଛେ, ଧାନ୍ ଖେଡ଼ ଦେଖୁଛ କି ନି, କେଡ଼େ ସୁନ୍ଦର ହେଇଛେ, ଆର୍ ମାନେ କୁଟକୁଟା କରିଦଉଛନ୍। ଆଉ ଇଆଡ଼େ ଦେଖମା ବେଲେ ନିକେ ଚେରେର ଆତଙ୍କ ଦେଖ। ୟା ଦେଖ, ଖେଡ଼ ମାନେ କେନ୍ତା ଠିଆ ଠିଆ ହେଇଛେ। ଆଉ ଇ ଜାଗାରେ ଦେଖ, ଇଟା ପୁରା ବସେଇ ଦେଇଛନ୍ ଦେଖ, ଇଟା ଖାଲି ଏତେ ଧୁରୁ ଅଧା ଅଧା ଧୁରୁ କାଟିକରି ନେଇଯାଉଛନ୍। ଧାନ୍ ନି ହେବାର୍ ଥିଲେ ଦେଖ, ଧାନ୍ ନି ପାଚବାର୍ ଥିଲେ ଆର୍ ଇ ପ୍ରକାର ଇଟା ଆକ୍ରମଣ କରି ବସଲେନ। ଆରୁ ଡୁଲି ଆରି ଆରି କହନି ନ, ମୂଷା ପୁରା ବୁଜି ବସଲେନ, ପୁରା ମୂଷା ଦୁଲ୍ ବନେଇ ବସଲେନ, ଜାନଛ କି ନି। ତ ଲେଟ୍ ହେଇଗଲାନ, ତ ସବୁ ହୁରି ବନା ବି ସରଲା। ତ ଏଛେନ୍କା ଉଷ ମାରମା ଫଟାଫଟ, କାଏଁ ବେଲେ କି ବର୍ଷା ବି ଆସିପାରେ। କିଛି ନି, 2 ଘଣ୍ଟା ଯଦି କିନି ପାଏନ୍ ନି ବର୍ଷିଲା ବେଲେ ଉଷ କାମ ଦେବା ବଢ଼ିଆ। ବାକି କିନି ଉଷ ମାରଲା ଟାଇମ୍କେ ନିକେ ମାସ୍କ ନିହାତି ଦରକାର। ତମେ ଯେକୌଣସି ଭିଟାମିନ୍ ମାନ ୟା ବିଷ ମାର, ନିହାତି ଏନ୍ତା ଗନଗନାସି କିନି, ଆର୍ ଅଧା ଲୋକ୍ ତ ମୁଡ଼୍ ବି ଦୁଖାସି। ତ ମତେ ତ ଭାଇ ମୁଡ଼୍ ଦୁଖାସି, ଜାନଛ କିନି, ନିହାତି ମୁଇଁ ମାସ୍କ ଲଗେଇକରି ଉଷ ଉଷା ମାରସି। ବାକି ଇନା ଟିକେ ଲିକ୍ ହଉଛେ, ଏଟା ଟିକେ ଟାଇଟ୍ କରିଦେମା। ବାକି ନିକେ ଦେଖ ଖାଲି କେନ୍ତା ଉଡୁଛନ୍, ଖାଲି ବନେ ଗୁଟେ ଗୁଟେ ଉଡୁଛନ୍ ଛଅ ଗୁଡ଼ିଆ। ବାକି ତାର୍ ହିସାବେ ଦେମା, ବେଶୀ ନି, ଏନ୍ତା ଛାଁ ଛାଁ ଦେଲେ ବି। ଆଜ୍ ଦେଖ, ଛଅ ଗୁଡ଼ିଆ ଦେଖ, ହାଡ଼େ ଉଡ଼ଲା ଦେଖ। ବାକି ଏନ୍ତା ଇଟା ଭୁରକୁଟି କରିଦଉଛନ୍। ଆଉ ମହୁମାଛି ବି ଇନକେ ଆସିଛନ୍, ଯେନ୍ଟା କି ଫୁଲ୍ର କାଣା ନେସନ୍ ଯେ କିଏ ଜାନି। ଆଉ ସୁଖା ଖେଡ଼ ମୁଇଁ ଦେଖୁଛେଁ, ଦେଖ। ଏଇଟା ଦେଖ, ସୁଖାଟା ଦିଶୁଛେ ନା ଏଟା? ଏନ୍ତା ସୁଖା ହେଇଯାଇଛେ ବାକି ଦେଖ। ଆଉ ମହୁମାଛି କିନି କେଦିନି କେଦିନି ଅଛନ୍ ମହୁମାଛି। ବାକି ତରା ତରା ଦେମା ଆଉ ରାତିକେ ହୁରିରେ ସିଧା ଯିମା। ତ ଫାଇନାଲି ସରଲା ଏଛେନକା ଉଷୋ ମାରବା, ଆଉ ପୁରା 12:30 ହେଇଗଲାନ, 11, ହଁ, 10:40 ଆଡ଼େ ମାରନି, ଆଉ 12:30 ହେଇଗଲାନ। ଆଉ ଏଛେନ୍ କିନି ନି ଦିଶବାର ଜାନିଛ କିନି, ବହୁତ କମ୍ ଦୁରିଆ ଦୁରିଆ ଦିଶୁଛନ୍, ଆଉ ବହୁତ ଘାମ ହଉଛେ, ପାଏନ୍ ଫୁଟି ଫୁଟି ପଡୁଥିଲାନ। ଆର୍ ମୌସମ ଦେଖ, ମୌସମ ପେକ୍ କରିଦେଇଛେ ପୁରା, ଆଉ ପାଏନ୍ ଫୁଟି ଫୁଟି ପଡୁଥିଲାନ। ବାକି ଘଣ୍ଟେ 2 ଘଣ୍ଟା ନି ବର୍ଷା ଟିକେ ନି ହେତା ବେଲେ ଭଲ୍ ହେତା, କାଏଁ ବେଲେ ଏଛେନ୍ ଉଷୋ ଦିଆ ହେଇଛେ। ଆଉ ଇଆଡ଼େ ଦେଖମା ବେଲେ କିନି ସୁଖା ଖେଡ଼ ମାନେ କିନି ସବୁଆଡ଼େ ଅଛେ। ଦେଖ ଇଟା ଏନ୍ତା ଏନ୍ତା ହେଇଯାଇଛେ, ଦେଖ ଇଟା। ଆଉ ମୂଷା ଖାଇବାର୍ ସାଙ୍ଗେ ସାଙ୍ଗେ ପିରୁଲ୍ ବି ବୁଥି ହେଇଛନ୍ ଜାନିଛ କିନି, ପିରୁଲ୍ ଖାଉଛନ୍, ତାପରେ ସେ ଚଟିଆ ବି ଖାଉଛନ୍। ଆଉ ଦେଖ କେନ୍ତା ସୁଖା ଖେଡ଼ ଗୁଟେ ମୁଇଁ ଦେଖୁଛେଁ, ଦେଖ ଖାଲି ଦେଖ। ଇଟା ଗଏଁଟ ପୁକ୍ ଯେନ୍ଟା ଲାଗସନ୍ କିନି ପୁରା ଏନ୍ତା ଏନ୍ତା ଖାଇଦେସି। ଦେଖ ଇଟା ପୁରା ଖେଡ଼ ଏକା ସବୁ ଚୁହି ଦେସି, ପୁରା ଖଡ଼ଖଡ଼ା ହେଇଯିବା ଦେଖ। ତ ଭିଡ଼ିଓ ଲମ୍ବା ହେଇଗଲାନ, ଭିଡ଼ିଓ ଇନେ ରଖମା। ଭିଡ଼ିଓ ଭଲ ଲାଗଲା ଲାଇକ୍, ସେୟାର, କମେଣ୍ଟ, ଚ୍ୟାନେଲ୍ କେ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରବାର ନି ଭୁଲବେ।